ଆଚ୍ଛା ବାବୁ, ବାହାରକେ ଟିକେ ଆସ ତ। ହଁ, ହଁ ଆଜ୍ଞା। ଦଉନ ଆଜ୍ଞା, ମୁଇଁ ଦଉଛେଁ। ଦେଖ ବାବୁ, ତମର ୱାଇଫ୍‌କେ ହାଡ଼ଚୁପ୍ ବେମାର ଅଛେ, ହେଲା। ହଁ। ତାକୁ ଠିକ୍ ଟାଇମରେ ଖାନା ପିନା କରାବ, ତାକର କେୟାର କରବ, ହେଲା। ହଁ। ତାକୁ ଯେନ୍ତି ଟେନସନ୍ ଭଳିଆ କଥା ନାଇଁ କହବ, ଯେନ୍ତି ତାକୁ ବାଧୁଥିବା ହେନ୍ତା କଥା ନାଇଁ କହବ, ଯେନ୍ତି ଡିପ୍ରେସନରେ ରହେବେ, ହେଲା। ହଁ। ନାହେଲେ ତମର ୱାଇଫ୍ ତମକୁ ଛାଡ଼ିକରି ଦୁନିଆରୁ ପଲେଇ ଯିବେ, ହେଲା। ହଁ। ତ ମେଡିସିନ ଠିକ୍ ଟାଇମରେ ଖାନା ପିନା ଲାଗି ଦେବ, ହଁ। ଆର୍ ଭୁକେ ଉପାସେ ନାଇଁ ରହେ ବଲବ, ହେଲା। ହଁ। ଠିକ୍ ଅଛେ ବାବୁ, ତାକର କେୟାର କରବ। ହଁ, ଠିକ୍ ଅଛି। ଠିକ୍ ଅଛି, ଠିକ୍ ଅଛି। ଆସୁଛେଁ, ହାଁ? ହଁ, ଆସିପାରୁନ୍ ଆଜ୍ଞା। ହଁ। ଡକ୍ଟର ଆଜ୍ଞା କାଣା କହୁଥିଲେ? ଆରେ କିଛି ନାଇଁ କହୁଥିଲେ ଆଜ୍ଞା, ଆରେ କହୁଥିଲେ ତୁଇ ବହୁତ ଜଲଦି ଭଲ୍ ହେଇଯିବୁ। ଶୁନିଛେଁ ମୁଇଁ, ଆର୍ ନାଇଁ ଠକ ମତେ। ନାଇଁ, କିଛି ନାଇଁ କହି ବୋଲି, ଚାଲ୍ ଯିମା, ଚାଲ୍ ଘରକେ। ଏ, ଚାଲ୍, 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 ଉଠ, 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 ମେଡିସିନ ଖାଇବୁ, ଉଠ, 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 ଉଠ। ରେ ପିଇମି। ହଁ, ଖାଇଦେ, ଭଲ୍ ହେଇଯିବୁ। ଖାଇଦେ, ଖାଇଦେ। ସବୁ ପାଣି ପିଇଦେ, ସବୁ ପାଣି। ହେଲା। ହଗୋ, ହଁ। ଶୁନ ତ, ହଁ। ମୋର୍ ମା କେ, ଦାଦା ଭାଉଜ କେ, ଆମର୍ ସାନ ଭାଇ କେ ବହୁତ ସର୍ ପଡୁଛେ। ଆର୍ ଦେଖବାର୍ କେ ବହୁତ ଇଚ୍ଛା ଲାଗୁଛେ। ଆଚ୍ଛା, ତୁଇ କହବାର୍ ଲାଗି ଚାହୁଁଛୁ କି ଆମେ ତୋର୍ ମା ଘରକେ ଯିମୁ? ଠିକ୍ ଅଛି, ଆମେ ତୋର୍ ମା ଘରକେ ସିଓର ଯିମୁ। ହେଲା? ହେଁ? ବୁଝିଲୁ? ସିଓର। ବହୁତ ସର୍ ପଡୁଛେ। ଆଚ୍ଛା, ମୁଇଁ କହେଲି ନା, ତତେ ମୁଇଁ ସିଓର ନେଇକରି ଯିମି ତୋର୍ ମା ଘରକେ। ଯିମା ଯେ, ମତେ ଗୁଟେ ଜିନିଷ୍ ଡର୍ ବି ଲାଗୁଛେ। ଆରେ, ଫେର୍ ଡରବାର୍ କେ କାଏଁ ଡରୁଛୁ? ମୋର୍ ଦାଦା ମାନେ ମତେ ଆକ୍ସେପ୍ଟ କରବେ କି ନାଇଁ, କାଣା କରବେ କହ? ଆଚ୍ଛା, ତୁଇ କହୁଛୁ କି ଆମେ ଯେନ୍ ଉଦିଲିଆ ପଲେଇ ଆଇଛୁଁ, ତୋର୍ ଭାଇ, ଦାଦା, ତୋର୍ ଭାଉଜ ଆର୍ ତୋର୍ ମା ଆକ୍ସେପ୍ଟ ନାଇଁ କରନ୍ ବୋଲଛୁ? ଆରେ ସିଓର କରବେ, ହେଁ? ଆରେ ପଥର ଦିଲ୍ ଯଦି ବିହଲି ଯାଉଛେ, ବୋଇଲେ ମୁନୁଷର ଦିଲ୍ କାରେ ନାଇଁ ବିହଲି? ଫେର୍ ବି ତାକର୍ ଇଜ୍ଜତ ମହତ ସାରି କରି ପଲେଇ ଆଇଛେଁ, ମୁଇଁ ତାକର୍ ଗୁଟେ ବୋଲି ବହେନ୍ ଥିଲି। ଆଚ୍ଛା, କିଛି ନାଇଁ ହୁଏ, ମୁଇଁ ଅଛେଁ ନା ତୋର୍ ସାଙ୍ଗେ, ହେଁ? ହେଁ? ଆମେ କାଲକେ ସକାଲୁ ସକାଲୁ ତୋର୍ ମା ଘରକେ ଯିମା। ଏଛେନ୍ ତ ଖୁସି? ଠିକ୍ ଅଛେ, ଆରାମ କର, ଔଷଧ ଖାଇ ଆରାମ କର, ଆରାମ, ଆରାମ। ଆମେ କାଲକେ ସକାଲୁ ଯିମା ବାବା। ଠିକ୍ ଅଛେ, ଶୋଇପଡ଼, ଶୋଇପଡ଼। ଆମେ କାଲକେ ସକାଲୁ ଯିମା, ବଡ଼ ଆରାମ, ଶୋଇପଡ଼, ଶୋଇପଡ଼। ଶୋଇପଡ଼, ମୁଇଁ କାମ ଧାମ ଟିକେ କରିଦଉଛେ। ହଁ। ଗଲା ଯେ ମୋର୍ ଝିଟା ଯାଇଛେ ଯେ ଯାଇଛେ, କେଭେ ନାଇଁ ଆସ୍ଲା। ଇଟା ପରେ ଜନମ୍ କରବାର୍ ଦୁଃଖଟା। ଜନମ୍ କଲି ଯେ ପଲେଇ ତ ଗଲା ଗଲା, ଫୋନ୍ ଟିକେ ହେଲେ କରସି ନାଇଁ ବଏଲା, କି ଘାଏ ଦେଖି ଯାଏସି ନାଇଁ ବଏଲା। ଜନମ୍ କରବାର୍ ମୋର୍ ବୃଥା ଗଲା। ପୁଅ ଝିଅ ତିନିଟା ଜନ୍ମ କରିଥିଲି, ଝିଅଟା ଯେ ମୋର୍ ପଲାଲା। ହେ ଭଗବାନ, ମୁଇଁ ତ ଭାଗ୍ୟରେ ମାଗି ଆନିଛେଁ, ମୋର୍ କପାଲ୍ ଲେଖା ଯାହା ହେବା ହେବା। କାଁ କରମା? କେଭେ ବି ନାଇଁ ଆସେ। କାଁ ହେଲା କି ସବୁବେଳେ କାନ୍ଦୁଛ ଗୋ ମା ତୁମେ? ମୋର୍ ଝିଟା ଗଲା ଯେ ଗଲା, ମଲା କି ହଜଲା ବୋଲି ମୋର୍ ମା କାଁ ହେଇତା କି ଅଛେ ବୋଲି ବି ସେ ନାଇଁ ଭାବଲା। ଫୋନ୍ ଟିକେ ନାଇଁ କଲା କି ଆଇଲା ନାଇଁ କି ଗଲା ନାଇଁ କି କିଛି ନାଇଁ। ଯେ କାଁ ହେଲା ଯେ ଏତେ ଭାଲୁଛ, ଚିନ୍ତା କରୁଛ? ଯେନ ବି ଥିବେ, ତୁମର ଝି ଭଲ୍ କରି ଥିବେ। ଭଗବାନ କେ ଖାଲି ମାଙ୍ଗ କି ତୁମର ଝି ଯେନ ଥିବେ, ଭଲ୍ ସେ ଥିବେ। ଆର୍ ସକାଲୁ ସକାଲୁ ଜହ ନାଇଁ ଭାଲ ତ। ଚାଲ ତୁମେ କାଠି କଠା କର, ଚାଲ ମୁଇଁ ଚାହା ନାସ୍ତା ବନାଲି ନ, ଖାଇବ, ଚାଲ ଉଠ। ମୁଇଁ ବୋଲେ ଭଗବାନ କେ ଡାକୁଛେଁ ଲୋ ମା, ମୋର୍ ଝି ଯେନେ ଥିବା ଭଲ୍ ହେଇକରି ଥାଉ ବୋଲିକରି। ଭଲ୍ ହେଇକରି ଥିବେ, ଚାଲ, ଚାଲ, ଉଠ, ଉଠ। ଯିମି, କାଣା କଲୁ ନ? ହଁ, କଲି ନ, ତୁମେ ଚାଲ ତ। ହଁ, ଯାଉଛେଁ। ହଁ, ଚାଲ। ଟିକେ ବି ସର୍ ନାଇଁ ପଡୁଥାଇ, ମୋର୍ ମା କାଁ କରୁଛେ, କାଣା ନାଇଁ, କେନ୍ତି ଅଛେ ବୋଲିକରି, ହାଁ? ମୁଇଁ ବି ବହୁତ ସର୍ କରୁଥିଲି ଗୋ ମା ତୋତେ। ଫୋନ୍ ହେଲେ ଟିକେ କରିଥାଇ ତୁ, କି ଦେଖି ହେଲେ ଟିକେ ଆସିଥାଇ ତୁ। ହଗୋ ମା, ମୁଇଁ ଦେଖି ଆଇଥିତି ଯେ ମୋର୍ ଦାଦା ଭାଇମାନେ କାଣା କାଣା କହେବେ ବୋଲି ମୁଇଁ ଡରି କରି ନାଇଁ ଆସୁଥାଇ। କିଏ କାଣା କହେବା ଲୋ ମା, ମୁଇଁ ତ ଅଛେଁ ନାଇଁ। ମୁଇଁ ତ ଭାଇମାନଙ୍କୁ ବୁଝେଇଥିତି, ହେବେ ଉପରେ ଉପରେ ସିନା ରିସା ହେବେ, ଭିତରେ କାହିଁ ରିସା ହେବେ? ଆଇଥାଇ ତୁ, ଫୋନ୍ ଟିକେ କରିଥାଇ ତୁ। ନାଇଁ ଗୋ ମା, ଫିର୍ ବି ମୁଇଁ ଭାବଲି, ବହୁତ ଭାବଲି ଚିନ୍ତିଲି, ଆଉ ବହୁତ ଯେତେବେଲେ ମନେ ପଡ଼ଲୁ କି ନି ମା, ମୁଇଁ ହେଥିର୍ ଲାଗି ଇଟା ଆସଲି, ଜାଣା ହେବା ଦେଖାଯିବା ବୋଲି କରି। ଭଲ୍ କଲୁ ଲୋ ମା, ମୁଇଁ ବହୁତ ଖୋଜୁଥିଲି। କାଁ ହେଲା ପଲେଇ ଗଲୁ ଉଦଲି ଆଜି? ହାଁ, ଫୋନ୍ ଟିକେ କରବାର କଥା। ମୁଇଁ ମୋର୍ ଦାଦା ମାନଙ୍କୁ ଡରି କରି ନା ଆସି ଗୋ ମା। କାଁ ହେଲା ଯେ? ଦାଦା ମାନେ କାଁ କରବେ? କିଛି ନାଇଁ। ପଲେଇ ଗଲି ବୋଲି ମତେ ଖିଜବେ, ଗାଲି କରବେ ବୋଲି କରି। ପଦେ କହେବେ, କାଁ ହେଲା, କହେବେ ପଦେ। ସହି ଦେବୁ। ବୋଲ ମା, ଇଟା ଜୁଆଇଁ ପିଲା କାଏଁ? ହଁ ଗୋ ମା, ଇଟା ତମର ଜୁଆଇଁ ପିଲା। ଓହୋ, ଆସ, ଆସ ବାବୁ, ଆସ। ଆସ, ଆସ, ଘର ଆଡ଼େ ଆସ। କିଏ ବା ଶ୍ରୀମତୀ? କିଏ ବା ଗୋ? ଭଲ୍ ଅଛୁ? ହଁ ଗୋ ବହୁ, ଭଲ୍ ଅଛେଁ, ତମେ ଭଲ୍ ଅଛ? ମୁଇଁ ବି ଭଲ୍ ଅଛେଁ। ଯାଇଛୁ ଯେ ଯାଇଛୁ ନ ତୁଇ, ଆବାର୍ ନାଁ ବି ନା ନେବାର୍ ନା? ଆରେ ଆଜିକା ଆସଲି ଗୋ ବହୁ। ବହୁତ ସର୍ କରୁଥିଲି ତମକୁ ମୁଇଁ ବାକି। ମୁଇଁ ବି ବହୁତ୍ ସର୍ କରୁଥିଲି ରେ। ହଁ, ଆର୍ କେନ୍ତା ସେ କଲ୍ଟେ ନାଇଁ କରୁଥାଇ? ହଁ, ଦେଖ ତ, ତୁମେ ଗଲା ଦିନ ମା ଘରେ ଭାତ୍ ତୁନ୍ ବି ଭଲସେ ନାଇଁ ଖାଇବାର୍ ପରେ, ମା ଘରେ ବେଲେ ଖାଇଲେ ବେଲେ ନାଇଁ ଖାଇବାର୍। ହଁ ଗୋ ବହୁ, କାଁ କରମି କୁହ, ଦେଖୁଛ ତ କେନ୍ତା ପ୍ରୋବ୍ଲେମ୍ ହେଇଛେ। ଆର୍ ତୁମ ଦାଦା ତ କେନ୍ତାଟା ତୁମେ ବି ଭଲସେ ଜାନିଥିବ, କେତେ ଟେନସନ୍ ବାଲା ରହି। ହେତାକର୍ କଥା ଛାଡ଼ ତ ତୁମେ, ଆସବାର୍ କଥା କି ନି, ଦେଖ ତ ମା ଘରର୍ ହାଲତ କେନ୍ତା ହେଇଗଲାନ ଯେ। ଦେଖିଲି, ଦେଖିକରି ମତେ ବି ଦୁଃଖ ଲାଗଲା, କାନ୍ଦି ପକାଲି ପରେ। ହଁ। ହଉ, ଠିକ୍ ଅଛେ, ଚାଲ ଘରକେ ଯିମା ତେନେ, ଚାଲ। ଆସ। ହଗୋ ମା। ଶୁନ୍ ତ। ହଁ। ସେ ମୁଇଁ ଆସଲା ବେଲୁ ସେ ମୋର୍ ବଡ଼ ଦାଦା ବି ଆମର ସେ ସାନ ଭାଇ କେ ନାଇଁ ଦେଖବାର୍, କାହିଁ ଗଲେ ଯେ ଘରେ ବି ନାଇଁ ନ, କେନ୍ସି ଆଡ଼େ। ଘରେ କେନେ ଥିବେ ଲୋ ମା, ଚାଷ୍ ବାସ୍ ଦିନ ଦେଖୁଛୁ। ବଡ଼ଟା ଯାଇଛେ ଖେତ୍କେ, ସାନଟା ଯେ ପାନି ବଲଉଛେ। କେନ? ବାରି ଆଡ଼େ ବଲଉଛେ। ଓହୋ। ଦେଖବୁ କାଏଁ? ହଁ, ମୁଇଁ ଯିମି ଟିକେ ଭେଟ୍ କରି ଆଇମି ବୋଲୁ ଯେ। ଯା, ଟିକେ ଦେଖିକିରି ଆଇବୁ ଯା, ବାରି ଆଡ଼େ ପାନି ବଲଉଛେ। କିଛି ନାଇଁ କହେ ତ ମା, ରାଗ ନାଇଁ ହୁଏ ମୋର୍ ଭାଇ ତ? ହଁ ଲୋ ମା, ଭାଇ ମାନେ ରାଗ ବି ଟିକେ ହେଗା। ତୁଇ ଟିକେ ତାକେ ସହିବୁ। ଆର୍ ରାଗ ହେବା ବୋଲି ନାଇଁ ଭାଇ ମାନଙ୍କର୍ ନିକେ ନାଇଁ ଯାଉ। ଯା, ଟିକେ ଭେଟ୍ କରିକିରି ଆଇବୁ ଯା। ହଁ। ଯା, ଯା। କେନ୍ତା ହେଇଯିବ ଭାଇ? ସେ ଚିହ୍ନା ନାଇଁ କି ଜଣା ନାଇଁ, ଆମର୍ ଘରକେ ଆଇଛେ। ସକାଲୁ ସକାଲୁ କାର ମୁଇଁ ଦେଖିଥିଲି ଯେ ଆମର୍ ଜୟ ନାଇଁ ହେଲା। ଛି। ଛି। ଶାନ୍ତି, ଏ ଶାନ୍ତି, ପାନି ଟିକେ ଆନ୍ ତ ରେ। ବାପରେ, ଯେନ୍ ଖରାଟେ ହଉଛେ ଯେ, ବାଃ, କାମ୍ ବୁତା ବି କରି ନାଇଁ ହେବାର୍ କେ। ଯାର୍ ମୁହଁ ମୁଇଁ ନାଇଁ ଦେଖେ ବୋଲି ଭାବୁଥିଲି, ତାର୍ ମୁହଁ ଆଜି ଦେଖିଲି। ଛି! ସେବତୀ? ଇ ବା, ତୁଇ କାନ୍ଦୁଛୁ ସେବତୀ? ଆରେ, ନା, ମତେ ଦେ, ମତେ ଦେ। ନାଇଁ କାନ୍ଦସନ୍ ରେ ବେଡ଼ି। ଦେଖ ତ, କାନ୍ଦୁଛି, ଦେଖ ତ। ଆରେ, ଆରେ, ମତେ ଦେଖ ବୋଲେ। ତୁଇ କାଁରେ କାନ୍ଦୁଛୁ? ଏ ସବୁ ଦେଖ, ଆରେ। ଆରେ, ସେଟା ତୋର ବଡ଼ ଭାଇ ରେ। ହେଁ? ସେ ଦୁଇ ପଦ କହେବା ବି ତତେ, ହେଁ? କାଁ ହେଲା? ବାସ୍ କହେଲା ତ, ହେଁ? ଯାର ମୁହଁ ନାଇଁ ଦେଖେ ବୋଲେ। ହେଁ? ତୁଇ ଖାଲି କାନ୍ଦି ବସୁଛୁ, ଇ କାନ୍ଦବା ଲାଗି ଆଇଛୁ, ହେଁ? ଦେଖ। ଏ ମା, କାଁ ହେଲା କାନ୍ଦୁଛୁ? ହେଁ? କାଁରେ କାନ୍ଦୁଛୁ ଗୋ? ମୁଇଁ କେଡ଼େ ଉଷଦ ହଉଥିଲି ମୋର୍ ଝିଟା ଆଇଛେ ବୋଲି କରି। ତୁଇ କାନ୍ଦୁଛୁ କାଁ କରି? ଏତେ ଦିନୁ ଆସ୍ଲୁ ଆର୍ କାନ୍ଦଲୁ କାଁ କରି? ଖୁସି ହେବାର କଥା। ହେଁ? କିଏ କାଁ କହେଲା? କିଏ କାଁ ବଏଲା? ସେ ଦାଦା ଘରେ କହେଲେ। କାଁ ବଏଲା? କିଛି ନାଇଁ ଗୋ ମା, ସେ ଦାଦା ଘରେ କାଁ କହେଲେ ବୋଇଲେ, ସେଥିର୍ ଲାଗି କାନ୍ଦୁଛେ। ଅରେ କାଁ ହେଲା, ବଡ଼ ଦାଦା କହେବା ତ, ଦୁଇ ପଦ କହିଦେଲା, କାଣା ହେଇଗଲା? ହେଥିର୍ ଲାଗି କାନ୍ଦବୁ ଯେ ହେବା? ହାଁ? ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ। କାଣା କହେଲା ଯେ ଆମେ ସେଟା ପଛେ ବୁଝମା, ବିଚାର କର୍ମା। ତୁନ୍ ପଡ଼ିକି ରହ। ଦେଖ ତ ଯେ ଆଇଲା କି ଏତେ ଦିନ ପରେ ଆର୍ କାନ୍ଦୁଛେ ଯେ ଆସିକରି। ମା, ସେବତୀ। ଇବା, କାଁ ହେଲା ଗୋ ମା, କାନ୍ଦୁଛନ୍ ଯେ? ସେ ବଡ଼ ବାବୁ ପରେ କାଣା କହେଲା ଯେ ହେଥିର୍ ଲାଗି କାନ୍ଦୁଛେ। କେତେ ଦିନ ମୋର୍ ଝି ଆସିଥିଲା, କେଡ଼େ ମୁଇଁ ଖୁସି ହଉଥିଲି, ସେ ବଡ଼ ପିଲାଟା ପରେ କାଣା କାଣା କହେଲା। ଭୁଲଟେ ତ କରୁନ୍ କରୁନ୍ କରିଦେଇଛ, ହେନ୍ତା କଲେ ହେବା କେଁ? ଦୁଇ ପଦ କହେବେ ଭି ସହବ ହେଲେ ତ ହେବା। ତୁମେ ଚିନ୍ତା ନାଇଁ କର ତ, କନ୍ଦାରୁଆ ନାଇଁ କର। ମୁଇଁ ତୁମର ଦାଦାକେ ମୁଇଁ ବୁଝାବି, ହେଲା? ଚାଲ, ଖାଇବ ଚାଲ। ମୁଇଁ କେଡ଼େ ଆଶା ନେଇକରି ମୁଇଁ ଇନକେ ଆସିଥିଲି ଗୋ ମା, ମୋର୍ ଭାଇମାନକୁ ଭାଇ ଜତିଆ କରମି ବୋଲି। ଆର୍ ସେମାନେ ମାନେ ହିଁ ମତେ ରାଗ ହଉଛନ୍ ମା, ମୁଇଁ ପଲାମି ଆଜି। ନାଇଁ, ନାଇଁ, ନାଇଁ। ପଲାପୁଲି ନାଇଁ। କାଁ ହେଲେ ତୁମେ ଏନ୍ତା ହଉଛ କହ ତ? ସବୁ ବର୍ଷ ଏନ୍ତା ଉପାସ କରୁଥିଲ, ଇ ବର୍ଷ ବି ହେନ୍ତା କର। ତୁମର ଭାଇମାନକର ମନ ସିଓର ପିଘିଲବା। ଥରେ କର ତ ଦେଖବ, ବୁଝବେ, ସିଓର ବୁଝବେ। ଜିମି ଜିମି ନାଇଁ ହୁଅ ତୁମେ। ଜଉତିଆ କରମି କାଁ ଗୋ ମା? ହଁ ରେ ଝିଅ, ଜୁତିଆ କରବୁ। ସବୁ ବର୍ଷ କରସୁ, ଇ ବର୍ଷ ନାଇଁ କରୁ ଭାଇମାନକର ଲାଗି? ବୋଲେ ଶାଢ଼ୀ ଖନେ ଘିନି ଦେବୁ ସେ? ମୁଇଁ ଘିନି ଦେମି, ହେ ଭାଇମାନେ ବି ବୁଝବେ, ତୁଇ ଜୁତିଆ କର ତ ଆଘ। ଯେ ଶାଢ଼ୀ ଘିନି ଦେବୁ? ମୁଇଁ ଘିନି ଦେମି, ସବୁ ଘିନି ଦେମି, ହେ ଭାଇମାନେ ଦେବେ ରେ ମା, ତୁଇ କାଇଁ ହେନ୍ତା ହଉଛୁ? ଠିକ୍ ଅଛେ ସେ। ଯେ ମା, ଶୁନ, ତମର ଝିଅର ଗୁଟେ କାଁ ହେଲା? ନାଇଁ, ମୁଇଁ କାଁ କହୁଥିଲି କି ସେବତୀ ଭାଇ ଜୁତିଆ କରବା କାଲକି। ସେବତୀ କରବୁ ନା, ସେବତୀ କରବୁ ନା? ହଁ। ବୋଇଲେ ନାନୀ, ଚାଲ ଦିନ ଭାତ। ହଁ, ଚାଲ, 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 ଖାଇବ, ଚାଲ, ଚାଲ। ଚାଲ ମା। ଚାଲ। ଇତାର ହାତେ ଆମେ ମା ଭାତ ନାଇଁ ଖାଉଁ ଆମେ। ଇଏ ଆମର୍ ଲାଗି ମରି ଯାଇଛେ। ଇତାର ହାତୁ ହିଁ ଭାତ ନାଇଁ ଖାଉଁ ଆମେ। ଏ ବାବୁ, ଆସ ବୋ, ଆସ, ଖାଇ ଆସ। କାଁ ଏନ୍ତା ହଉଛ ବୋ? ଏ ଭାତ ଦେଲେ ନାଇଁ ଖାଉଁ ଆମେ। ହେତାର ହାତୁ ଆମେ ଭାତ ନାଇଁ ଖାଉଁ, ଆମର୍ ଲାଗି ମରି ଯାଇଛେ। ହେ ଭଗବାନ, କେତେ ବୁଝାମି ଇମାନକୁ? ଆମର୍ ମାନ ସମ୍ମାନ ଇଜ୍ଜତ ସବୁ ମିଟେଇ ଦେଲା ପରେ ଆମର ଆର୍ କାଁ ଇଜ୍ଜତରେ ରହେଲା? ତାର୍ ହାତୁ ତ ଆମେ ପାନ୍ ବି ନାଇଁ ଛୁଁ। ତୁଇ ଖାଇବୁ ବୋଲେ ଖା, ଆମେ ତୁଇ ମୁଠେ ନାଇଁ ଖାଉଁ। ନାଇଁ ଖାଉଁ ଆମେ। କାଁ ହେଲା ଯେନ୍ତା ହଉଛ, ଆସ ଖାଇଦେବ ଆସ, ତୁମର ବହେନ ତ ଏ, ସବୁବେଲେ ରାଗଲେ ହେବା କେଁ? ବିଲକୁଲ ନାଇଁ, ଆମେ ନାଇଁ ଖାଉଁ। ମୋର୍ ଦାଦା ଖାଇଲା ବେଲେ ମତେ କେତେ ରାଗ ହେଲା, ଦେଖଲ ତ ଦାଦା ଭାତ୍ ବି ନାଇଁ ଖାଇଲେ। ଆରେ, ହେତାକର୍ କଥା କାଁ ଧରୁଛ କହ ତ? ଯେତେବେଲେ ଜୁତିଆ ଛାବ କି ନି, ଦେଖବ ତ ଆପନେ ବି ଖୁସ୍ ହେଇଯିବେ। ନିଜର ବହେନ ଲେଖେ ଫେର୍ ସେ ମାନି ବସବେ। ତୁମେ ବେଶୀ ମନ ଦୁଃଖ ନାଇଁ କର ତ। ସବୁ ଟୁଲି ଟୁଲା ସାରି ଦେମା ତ। ଆଉ ଫଲ୍ ମୂଲ୍ ଟା ତ ମା ନେଇ ଆନିଥିବେ ନ। ଚାଲ ତ, ଚାଲ, ତୁମେ ଦୁହେଁ ଚାଲ। କାଁ ହେଲା, କାଁ ହେଲା, କହ, କହ, କାଁ ହେଲା? ଆସ ତ, ଆସ। ହେଲା? ଆଜକା ଭାଇ ଜୁତିଆ ଆଏ, ଜାନଲ? ହଁ। ତୁମର ବହେନ ଆଜକା ଉପାସ ରହିକିରି ଭାଇ ଜୁତିଆ କରିଛେ। ଆଜକା ଜୁତିଆ ଆଏ, ତୁମକୁ ଭାଇ ଜୁତିଆ ପିନ୍ଧାବା। ତୁମେ ଦୁହି ଜଣ ପିନ୍ଧ। ତୋର୍ ହାତେ ଆମେ ଜୁତିଆ ନାଇଁ ପିନ୍ଧୁ। ତୁଇ ଆମର୍ ଲାଗି ମରି ଯାଇଛୁ, ଆମର୍ ଦୁଇ ଭାଇକର୍ ଲାଗି ହିଁ ମରି ଯାଇଛୁ ତୁଇ। ଆର୍ ତୋର୍ ଆମର୍ କାଣା, ତୁଇ ଆମର୍ ଇଜ୍ଜତ ମାନ ରଖିଛୁ ଯେ ତୋର୍ ହାତେ ଆମେ ଜୁତିଆଟା ପିନ୍ଧାମୁ, କହ ତ? ଇବେ କାଁ ହେଲା ଇ ମୋର୍ ଝିଅ? ଜୁତିଆ କଲା, ଉପାସ ରହେଲା, କାଁ ହେଲା? କେନ୍ତା ହେଲା? ଦେଖ, ଦେଖ। ମା, ହାଁ? ତୁମର ଝିଅ ମରିଗଲା, ମା। ଏ ମା, ହେ ଡ୍ରାମା କରୁଛେ, ହେ ଡ୍ରାମା କରୁଛେ, ବୁଝଲୁ? ଡ୍ରାମା ନାଇଁ, ମୋର୍ ଝି ମରିଗଲା ନ। ହାଁ? ଦିଦି, ଦିଦି, ଏ ଦିଦି, ଦିଦି। ଏ ବହେନ, ତୋରେ ତ ଆଖି ଖୋଲିକରି ଦେଖ, ତୋର ଭାଇ, ତୋର ବଡ଼ ଭାଇ ତ ଡାକୁଛେ ବହେନ। ଏ ବହେନ। ଏ ଦିଦି, ଦିଦି ଲୋ। ତୋର ସାନ ଭାଇ ଡାକୁଛେ ଲୋ। ଏ ଦିଦି। ମୋର୍ ବହେନ। ଦିଦି ଲୋ। ମୋର୍ ବହେନ। ଏ ଦିଦି, ଆଖି ଖୋଲ। ଦିଦି ଲୋ। ଏ ଭକ୍ତ। ମୁଇଁ କେତେ ବୁଝାଲି ତୁମକେ ଦୁଇ ଭାଇକେ, ତୁମର ଦୁଇ ଭାଇ ଲାଗି ହିଁ ତାକର ଜୀବନ ଯାଇଛେ, ତୁମର ଲାଗି ହିଁ ଜୀବନ ଯାଇଛେ ତାକର। କେତେ ବୁଝାଲି, ତୁମେ ନାଇଁ ବୁଝଲ ମୋର୍ କଥାକେ, ଲାଷ୍ଟ ତାକର ଜୀବନ ବି ପଲେଇଗଲା। ଡକ୍ଟର କହୁଥିଲା କି ଭୁକେ ଉପାସେ ନାଇଁ ରଖ ବୋଲି, ହାଁ? ସେ କେଡ଼େ ଆଶା ଭରସା ନେଇକରି ଆଇଥିଲା, ହାଁ? ମୋର୍ ଭାଇମାନକୁ ଭାଇ ଜିତିଆ କରମି, ହାଁ? କେତେ ମନରେ ତାର ଆଶା ଥିଲା, ହେଲେ ତୁମେ ମାନେ ଇଟାକେ ବୁଝି ନା ପାରଲ, ହାଁ? ଏ ସେବତୀ, ତୁଇ ମତେ ଏକଲା କରି ଛାଡ଼ି ଗଲୁ ସେବତୀ। ଏ ଭଗବାନ, ଏ ଭଗବାନ, ଏ ମୋର୍ ଝିକେ ମାରିଦେଲେ। ଯାହାକେ ମାଫ କରବ, ସମୟ ଥାଉ ଥାଉ ମାଫ କର, ଆର୍ ସମୟ ପଲେଇ ଗଲେ ମାଫ କରିକିରି କିଛି ଲାଭ ନାଇଁ।